Hello everyone, welcome back to my mini vlog. ବହୁତ ଜୋରେ ଗରମ ହେଉଛି ସାଙ୍ଗମାନେ, ଦେଖୁନାହାନ୍ତି। ତେଣୁ ଆମେ ଟିକେ ବାହାରକୁ ବାହାରି ଯାଇଥିଲୁ ରୁମ୍ରୁ। ଆଉ ଦିଦି ଯାଇଥିଲେ ମାମା ସହିତ ଥଣ୍ଡା ଆଣିବା ପାଇଁ, ଆଉ ମୁଁ ବସିକି ତାଙ୍କୁ ୱେଟ୍ କରିଥିଲି। ସେ ଥଣ୍ଡା ଆଣିକି ପଳେଇ ଆସିଥିଲେ। ତାପରେ ଟିକେ ଟିକେ ଆମେ ଥଣ୍ଡା ପିଇ ଦେଇଥିଲୁ। ଥଣ୍ଡା ପିଇ ଦେଇକି ଆମେ ପଳେଇ ଆସିଥିଲୁ ରୁମ୍କୁ। ଆଉ ମୁଁ କିଛି ସମୟ ପରେ ଟିକେ ଭାତ ଖାଇ ଦେଇଥିଲି। ଭାତ ଖାଇଲା ବେଳେ ଗୋଟେ ଭିଡ଼ିଓ କରିବି ଭାବିଥିଲି, ଦେଖିଲା ବେଳେ ମାମା ଆଗକୁ ପଳେଇ ଆସିକି ଭିଡ଼ିଓଟାକୁ ଖରାପ କରିଦେଲା। ହଉ ଛାଡ଼, ସେ ଭାତ ତ ଖାଇନଥିଲା, କିନ୍ତୁ ବିଶ୍ୱାସ କରିବେନି, ମୁଁ ଭାତରେ ଲଙ୍କା ଗୋଳେଇଥିଲି, ସେ ଲଙ୍କା ବାଲା ତୋରାଣୀକୁ କେମିତି ପିଇ ଯାଉଛି ଦେଖୁନାହାନ୍ତି। ହଉ, ୟା କଥା ତ ଛାଡ଼। ଆଉ ଖାଇସାରିକି ଟିକେ ଶୋଇବା ବଦଳରେ ଆମେ ଦୁଇଟା ମା ଝିଅ ଏମିତି ଯାଇକି ବାହାରେ ଟିକେ ଟହଲ ମାରିଲୁ। କାହିଁକି ଜାଣିଛନ୍ତି? କାହିଁକି ନା ସେ ମୋତେ ଶୋଇବା ପାଇଁ ଜମାରୁ ବି ଦେଲାନି, ତେଣୁକରି ତା ଉପରେ ମୋତେ ରାଗ ଆସୁଥିଲା। କିନ୍ତୁ ଛୋଟ ପିଲାଟା, ସେ କ'ଣ ଜାଣିଛି? ତା ଉପରେ ହସୁଥିଲା। ଏଇଟା କେମିତି ମୁହଁଟା ଶୁଖେଇଦେଲା ଦେଖୁନାହାନ୍ତି। ମୁଁ ରାଗିଲି ବେଳେ, ତାପରେ ପ୍ୟାର କଲି ପରେ ପୁଣି ଆଉଥରେ ହସିଦେଲା। ବଡ଼ ଦିନଟା କ'ଣ ଗୋଟେ ଟାଇମ୍ ପାସ୍ କରିବି ଭାବିଲି, ଟିକେ ନେଲ୍ ପଲିସ୍ ଲଗେଇବି, ସେତିକ ବି ସେ କରେଇଦେଲାନି। ଦେଖୁନାହାନ୍ତି, ମୁଁ ଲଗାଉଛି ବେଳେ ସେ ଆସିକି କେମିତି ମୋତେ ଲଗେଇଦେବ ବୋଲି ଛୁଲି ହେଉଛି। ତାପରେ ତା ମନ ରଖିବା ପାଇଁ ମୁଁ ବି ତା ଗୋଡ଼ରେ ଟିକେ ନେଲ୍ ପଲିସ୍ ଲଗେଇଦେଲି, କିନ୍ତୁ ସେ କେମିତି କରିଲା ଦେଖନ୍ତୁ। ଏତେ ବଢ଼ିଆ ସେ ନେଲ୍ ପଲିସ୍ ଲଗେଇଥିଲି, କିନ୍ତୁ ହାତ ଲଗେଇକି ସେ ନେଲ୍ ପଲିସ୍ଟାକୁ ପୁରା ପୋଛିକି କେମିତି କରିଦେଲା ଦେଖନ୍ତୁ। ବାପରେ ସାଙ୍ଗମାନେ, ଯେଉଁ ପ୍ରକାରରେ ଗରମ ଲାଗୁଛି, ଗାଧାଅ, ଫ୍ୟାନ୍ ଚଲାଅ, ଯାହା ବି ଚଲାଅ, କିନ୍ତୁ ଶାନ୍ତି କୋଉଥିରେ ନାହିଁ। ବର୍ଷା ହେଲେ ପୁରା ଟିକେ ଦିଅନ୍ତା, ବର୍ଷା ବି ନାହିଁ, କ'ଣ କରିବା? ତାପରେ ବାପ, ଆପଣଙ୍କ ଆଡ଼େ ବର୍ଷା ହେଉଛି କି କମେଣ୍ଟରେ କହିବେ। ଆଜି ପାଇଁ ଏତିକି ରହୁଛି। ଜୟ ଜଗନ୍ନାଥ।